ଟିପ୍ସ ନମ୍ବର 1 ଆମର୍ ସେଫ୍ଟି ପେନ୍‌କେ ନେଇକରି ଅଛେ। ଆମେ ଯେତେବେଲେ ସେଫ୍ଟି ପେନ୍ ରଖି ନି ଜାନୁ, ତ ଫ୍ରେଣ୍ଡମାନେ, ଆମେ ଇଜିରେ ପାଇ ନି ପାରୁ। ବେଲେ ଆମେ କାଣା କର୍ମା, ଏନ୍ତା ଗୁଟେ ବଡ଼୍ ସେଫ୍ଟି ପେନ୍‌ଟେ ନେଇଯିମା, ଆଉ ଗୁଟେ ସେଫ୍ଟି ପେନ୍‌ରେ ବଡ଼୍ ବଡ଼୍ ସେଫ୍ଟି ପେନ୍‌ମାନଙ୍କୁ ଏନ୍ତା ଲଗେଇଦେମା। ତାର୍ ପରେ କାଣା କର୍ମା, ଛୋଟ୍ ଛୋଟ୍ ସେଫ୍ଟି ପେନ୍ ଯେତ୍କି ଅଛେ, ସବୁ ଆମେ ଲଗେଇଦେମା। ଆଉ ଏନ୍ତା ଗୁଟେ ସେଫ୍ଟି ପେନ୍‌ରେ ଆମେ ବଡ଼୍ ସେଫ୍ଟି ପେନ୍ ଆଉ ଛୋଟ୍ ସେଫ୍ଟି ପେନ୍ ରଖ୍ମା ହେଲେ ଫ୍ରେଣ୍ଡମାନେ, ଆମେ ଇଜିରେ ପାଇପାର୍ମା। ଯେତେବେଲେ ଆମେ ୟୁଜ୍ କରବାର୍ ଲାଗି ସେଫ୍ଟି ପେନ୍ ଖୁଜ୍ମା ହେଲେ ଆମେ ଇଜିରେ ପାଇପାର୍ମା। ବଡ଼୍‌ଟା ଯେତେବେଲେ ଆମକୁ ଦରକାର୍ ପଡ଼୍ବା ବେଲେ ଆମେ ବଡ଼୍ ସେଫ୍ଟି ପେନ୍ ନେଇପାର୍ମା, ଆଉ ଛୋଟ୍ ସେଫ୍ଟି ପେନ୍ ଦରକାର୍ ପଡ଼୍ଲେ ଆମେ ଛୋଟ୍ ସେଫ୍ଟି ପେନ୍ ନେଇପାର୍ମା। ଆମକୁ ବେଶୀ ଖୁଜବାର୍‌କେ ନି ପଡ଼େ, ଜଲ୍ଦି ଆମକୁ ମିଲି ପାର୍ବା। ଆଉ ଏନ୍ତା ରଖ୍ମା ହେଲେ ଆମର୍ ସେଫ୍ଟି ପେନ୍‌ମାନେ ସବୁ ଗୁଟେ ଜାଗାରେ ରହିପାର୍ବା ଆଉ ହଜେନି। ଆଉ ଆମେ ରଖି ନି ଜାନ୍ଲେ ଆମର୍ ସେଫ୍ଟି ପେନ୍‌ମାନେ ହଜି ଯାଏସି। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଇଟା ଆମର୍ ସୂତାକେ ନେଇକରି ଅଛେ। ଆମେ ଯେତେବେଲେ ସିଲେଇ କରସୁଁ, ସେହି ଟାଇମ୍‌ରେ ଆମେ ସୂତାର ମୂଲକେ ନି ପାଉଁ। ବେଲେ ଆମେ କାଣା କର୍ମା, ଏନ୍ତା ଗୁଟେ ଚାକୁଟେ ନେଇଯିମା ଆଉ ଚାକୁରେ କଟ୍ କରିଦେମା। ଆଉ କଟ୍ କରି ସାରଲା ପରେ ଆମେ ସୂତାକେ ସେହି କଟ୍ କରିଥିଲାଥି ଲଗେଇଦେମା। ଏନ୍ତା କଲେ ଆମେ ଯେତେବେଲେ ସିଲେଇ କର୍ମା, ସେହି ଟାଇମ୍‌ରେ ଆମେ ସୂତାର ମୂଲକେ ଇଜିରେ ପାଇପାର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଫ୍ରେଣ୍ଡମାନେ, ଇଟା ଆମର୍ ସୂତା ସୁଜିରେ ଲଗାବାର୍‌ଟା ଏ। ତ ଆମେ ସୂତାକେ ନି ସୁଜିରେ ଲଗେଇ ନି ପାରୁଁ ବେଲେ କାଣା କର୍ମା, ଏନ୍ତା ନେଲପାଲିସ୍‌ଟେ ନେଇଯିମା ଆଉ ନେଲପାଲିସ୍‌କେ ସୂତାର ମୂଲରେ ଆମେ ଲଗେଇଦେମା। ଏନ୍ତା କରବାର୍ ଦ୍ୱାରା କାଣା ହେବା, ଆମର୍ ସୂତାଟା ଷ୍ଟ୍ରଙ୍ଗ ହେଇଯିବା, ଟାଇଟ୍ ହେଇଯିବା। ତ ଆମେ ଯେତେବେଲେ ସୁଜିଥି ସୂତା ଲଗାମା ହେଲେ ଇଜିଲିରେ ଆମର୍ ସୂତାଟା ସୁଜିରେ ଲାଗିଯିବା। ତ ଫ୍ରେଣ୍ଡମାନେ, ଏନ୍ତା ଛୁଟିଆ ଛୁଟିଆ ଟିପ୍ସମାନ ଆଏ, ଲେକିନ୍ ଆପଣମାନଙ୍କର୍ ଲାଗି ବହୁତ ହି ୟୁଜଫୁଲ୍ ଆଏ। ଦେଖୁନ୍ ଫ୍ରେଣ୍ଡମାନେ, ନେଲପାଲିସ୍ ଲଗାବାର୍ ଦ୍ୱାରା କେତେ ଇଜିରେ ସୁଜିରେ ସୂତା ଲାଗିଗଲା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 4 ଆମର୍ ବାଦାମ ମଞ୍ଜିକେ ନେଇକରି ଅଛେ। ଆମେ ବାଦାମ ମଞ୍ଜି ଛଡ଼ାମା। ତ ଆମେ ଗୁଟେ ପଲିଥିନ୍‌ଟେ ନେଇଯିମା, ଆଉ ପଲିଥିନ୍ ଭିତରେ ବାଦାମ ମଞ୍ଜିକେ ଭରିଦେମା। ଆଉ ତାର୍ ପରେ ଆମେ ଟିକେ ଟିକେ ହାଥେ ଏକା ରବ୍ କରିଦେମା। ଏନ୍ତା ଟିକେ ଟିକେ ରବ୍ କରିଦେମା ହେଲେ ଇଜିଲିରେ ଆମର୍ ବାଦାମର ଛିଲକାଟା ଛାଡ଼ିଯିବା। ଆଉ ଏନ୍ତା ଆମେ ପଲିଥିନ୍ ଭିତରେ ବାଦାମ ମଞ୍ଜିର ଛିଲକା ଛଡ଼ାମା ହେଲେ ଫ୍ରେଣ୍ଡମାନେ, ଆମର୍ କିଚେନ୍ ରୁମ୍‌ଟା ମଇଲା ନି ହଏ, କ୍ଲିନ୍ ରହେବା। ଆଉ ଆମେ ଯଦି ଏନ୍ତା ଗୁଟେ ଗୁଟେ ବାଦାମ ମଞ୍ଜି ବାହାରେ ଏକା ଛଡ଼ାମା ହେଲେ ଆମର୍ କିଚେନ୍ ରୁମ୍ ହଉ କି ଯେନ୍ସି ଭି ରୁମ୍‌ରେ ଆମେ ଛଡ଼ଉଥିମା ହେଲେ ମଇଲା ହେଇଯାଏସି, ଆମକୁ ବହୁତ କାମଟେ କରି ପଡ଼ବା ସଫା କରବାର୍ ଲାଗି। ତ ଫ୍ରେଣ୍ଡମାନେ, ଏନ୍ତା କର୍ମା ହେଲେ ଆମର୍ ବେଶୀ ମେହନତ୍ ଭି ନି ଲାଗେ। ଆଉ ଦେଖୁନ୍, ଏନ୍ତା ମଞ୍ଜିମାନଙ୍କୁ କିନି ବାହାର୍ କରିଦେମା ଆଉ ସବୁ ଛିଲକାଟା ଆମର୍ ସେହି ପଲିଥିନ୍ ଭିତରେ ନ ରହିଯିବା ବେଲେ ଆମର୍ କାମଟା ଜଲ୍ଦି ଭି ହେଇଯିବା ଆଉ ବେଶୀ ମେହନତ୍ କରି ନି ପଡ଼େ। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ କରବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 5, ଇଟା ହଲ୍ଦିକେ ନେଇକରି ଅଛେ। ଆମେ ଯେତେବେଲେ କିଚେନ୍‌ରେ ରୋଷେଇ କରସୁଁ ବେଲେ ଆମେ ହଲ୍ଦି ଲଗାସୁଁ। ବେଲେ ରୋଷେଇ କଲା ବେଲେ ପନିପରିବାରେ ବେଶୀ ଲଗେଇ ଦେସୁଁ ହଲ୍ଦି। ତ ଫ୍ରେଣ୍ଡମାନେ, କାଣା କର୍ମା, ଏନ୍ତା ସେଲୋ ଟେପ୍ ନେଇଯିମା ଆଉ ସେଲୋ ଟେପ୍‌କେ ଡବାରେ ଆମେ ଏନ୍ତା ମଝାମଝିରେ ଲଗେଇଦେମା। ଆଉ ଏନ୍ତା କରବାର୍ ଦ୍ୱାରା କାଣା ହେବା, ଆମେ ଚାମୁଚ୍‌ରେ ଯେତେବେଲେ ହଲ୍ଦି ହଉ କି ମସଲା ହଉ, ଯେନ୍ଟା ଭି ଆନ୍ମା ବେଲେ ଯେତ୍କି ଦେବାର୍ ଦରକାର୍ ହେତ୍କି ହିଁ ଆସ୍ବା, ହେନ୍ତା ହିସାବେ ଆନି ପାର୍ମା। ଆଉ ଏନ୍ତା ଆମେ କର୍ମା ହେଲେ ଆମର୍ ବେଶୀ ମସଲା, ବେଶୀ ହଲ୍ଦି ଆମର୍ ପନିପରିବାରେ ନି ଲାଗିପାରେ। ଆମର୍ ଯେତ୍କି ଦରକାର୍ ହେତ୍କି ହିଁ ଲାଗିପାରବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 6, ଇଟା ଆମେ ଯେତେବେଲେ ରୁଟି ବନାସୁଁ ବେଲେ ଆମର୍ ବେଲନା ପଟାଟା ଆବାଜ୍ ହେସି ଫ୍ରେଣ୍ଡମାନେ। ତ ଆମର୍ ବେଲନା ପଟାଟା କେନ୍ତା ଆବାଜ୍ ନି ହେବାର୍, ସେ ହିସାବେ ଆମେ କର୍ମା। ତ ଫ୍ରେଣ୍ଡମାନେ, ଆମେ ପ୍ଲାଷ୍ଟିକ୍ ବୋଟଲ୍ର ଢକ୍କନ୍ ନେଇଯିମା। ଆମର୍ ପାଖେ ତ ପ୍ଲାଷ୍ଟିକ୍ ବୋଟଲ୍ର ଢକ୍କନ୍ ବହୁତ ସାରା ଥିସି, ଆମେ କିଛି ଭି ୟୁଜ୍ ନି କରୁଁ। ତ ଆମେ ସେହି ପ୍ଲାଷ୍ଟିକ୍ ବୋଟଲ୍ର ଢକ୍କନ୍ ମାନକେ ୟୁଜ୍ କର୍ମା। ଆଉ ଦେଖୁନ୍, ଏନ୍ତା ଡବଲ୍ ଟେପ୍ ନେଇଯିବେ ଆଉ ଡବଲ୍ ଟେପ୍କେ ପ୍ଲାଷ୍ଟିକ୍ ବୋଟଲ୍ର ଢକ୍କନ୍ରେ ଲଗେଇଦେମା। ଆଉ ଏନ୍ତା ଲଗେଇ ଦେଲା ପରେ କାଣା କର୍ମା, ଆମର୍ ବେଲନା ପଟାରେ ଆମେ ଚାରି ସାଇଡ୍ ଆଡ଼େ ସେହି ଢକ୍କନ୍କେ ଆମେ ଏନ୍ତା ଲଗେଇଦେମା। ଆଉ ଏନ୍ତା ଲଗେଇ ସାରଲା ପରେ ଫ୍ରେଣ୍ଡମାନେ, ଆମେ ରୁଟି ଯେତେବେଲେ ବେଲମା, ତ ଆମର୍ ବେଲନା ପଟାଟା ଆବାଜ୍ ନି ହଏ। ଯେତେବେଲେ ଆମେ ରୁଟି ବେଲୁଥିସୁଁ, ଆମର୍ ବେଲନା ପଟାଟା ଆବାଜ୍ ହେସି ବେଲେ ଆମକୁ ଭଲ୍ ନି ଲାଗେ। ଆଉ ବେଲନା ପଟାଟା ଆବାଜ୍ ହେଲେ ଭି ଭଲ୍ ନୁହେଁ। ତ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆପଣମାନେ ଭି ଟ୍ରାଏ କରବେ। ଆଉ ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। I Hope ଇ ଟିପ୍ସଟା ଆପଣମାନକୁ ଭଲ୍ ଲାଗିଥିବା।